ଆମେ ଭୁଜି କରି ଯାଇଥିମୁ ଆର୍ ମାଂସ ଖାଇଲା ବେଲେ ଆମ ସେ ହେନ୍ତା ହେଇଯିବା ବୋଲି ମୁଇଁ ନି ଜାନିଥେଇ। ଜୟ ମା ସମଲେଇ, welcome back to my mini vlog. ଆଜି ସକାଲୁ ଆମେ ପଲେଇ ଆସ୍ନୁ ଭୁଜି କରବାର୍ ଲାଗି। କାଁ ହେଲା ଯେ ବୋଲେ ଆମେ ଫୁସ୍କୁନିର ଭୁଜି ନି କରିଥେଇ। ଆର୍ ଆସିକରି ପହେଲା ସାମାନ ପତର ସବୁ ଉତରେଇ ଦେସୁଁ। ଆର୍ ନେଇକରି ପାଏନ୍ ଆନି ଆସ୍ମୁ ଇଆଡ଼େ। କାଁ କରବ ଆରୁ, ଇନୁ କରି ଇନକେ ଆମକେ ପାଏନ୍ ଦୋହରାବାର୍ ଲାଗି ଝାଲ୍ ବାହାରି ଯାଉଥାଏ। ଇଆଡ଼େ ଇମାନେ ଏନ୍ତା ପାଏନ୍ ଦୋହରଉଥିଲେ ବୋଲେ ଇ କଧରିଆ ମୁନୁଷ୍ ମାନେ ସବୁ ବସି ପଡ଼ିଛନ୍। କାଁ କରବ କହ, ଏତେ କଧରିଆ ହଉଛନ୍ ଯେ ନି କହନ। ଇଆଡ଼େ ଆସିକରି ଦେଖଲା ବେଲେ ଭାତ୍ ଭୁତି ରାନ୍ଧି ଦେଇଥିଲି ନ। ଆର୍ ମାଂସ କଟା ବି ଆରମ୍ଭ କରି ଦେଇଥିଲି ନ। ଆର୍ ମାଂସ କାଟି କାଟି ହିଁ ମାନେ କେନ୍ତା ହଉଥିଲେ ଯେ ନି କହନ। ଇଆଡ଼େ ପିଆଜ ଆର୍ ଟମାଟୋ ଏନ୍ତା ହିସାବେ କାଟୁଥିଲେ ଆର୍ ଅଦା କେ କୁଟି ଦଉଥିଲେ ଯେ ତ ନି କହନ। ଆର୍ ମୁଇଁ ଦେଖି ଦୁଖା କରି ପଲେଇ ଆସ୍ନି ଗାଧି। ଆର୍ ଗାଧମି ପାନି ଆର୍ ଗାଧି ଗୁଧା କରି ମୁଇଁ ବାହାରି ବୁହୁରା କରି ଫିର୍ ଘା ପଲେଇ ଆସ୍ନି ଆମର୍ ଯେନେ ଭୁଜି କରବା ସେନ୍କି। ଆସିକରି ଦେଖିନି ଯେ ମୁଇଁ ଯେନ୍ ହିସାବେ, କାଣା ଆର୍ କହେମି ହୋ ଭାଇ, ରକ୍ତି ପୁଟା କରବାର୍ ଲାଗି ଇନେ ସବୁ ସାମାନ ପତର କରୁଥିଲେ। ଆର୍ ଘାଣ୍ଟି ଘୁଣ୍ଟା କରି ଦେଇଛେ ବେଲେ ଆମେ ଆର୍ ଛାଡ଼ମୁ କେଁ ହୋ, ଡିଜେ ବାଜଲେ ନି ଛଡ଼ା ହେନ ନାଚୁଥିମୁ ନ ପୁରା, କହଲେ ଉଳେଇ ଦେମୁ। ଇ ବ୍ଲଗ ନେ ଏତେ ହି, ନେକ୍ସଟ ବାଲା ବ୍ଲଗ ନେ ପାର୍ଟ 2 କେ ଆନିକରି ଆସୁଛେ।